ଜୁହାର, ଜୟ ଶ୍ରୀ। ଆଶା କରୁଛି ସମସ୍ତେ ଭଲ ଥିବ, ମୁଁ ବି ଭଲ ଅଛି। ତ ଏଇଟା ସମସ୍ତେ ଜାଣିଥିବ କାଁ ପୂଜା କରାଯାଉଛି, ଆଉ ଯେଉଁମାନେ ଜାଣିବେ ତାଙ୍କୁ ମଧ୍ୟ ବତେଇ ଦେଉଛି। ଏଇଟା ହେଉଛି ମା ମାନଙ୍କର ପୂଜା, ଯେନ୍ଟା କୁହାଯାଉଛି ପୂଜୁନ୍ତିଆ। ନିଜର ଛୁଆର ଦୀର୍ଘାୟୁ ଲାଗି, ମାନେ ଛୁଆର ଆୟୁଷ ଲାଗି କରାଯାଏସି ଏଇ ପୂଜାଟା। ମାନେ କୁହାସି ପୂଜୁନ୍ତିଆ ପୂଜା। ଆମର ଏଇଟା ହେନ୍ତା ହିଁ କହେସନ୍। ତମର ବି କାଣା କହେସନ୍ ଯେ ମୋତେ କମେଣ୍ଟରେ କହିବ। ତ ଦେଖ, ଆମ ସାଇଡ଼୍ରେ ବହୁତଟେ ବର୍ଷା ହେଉଥିଲା, ଫିର୍ ବି ଦେଖ, ଆମ ମା ମାନେ ଅଧା ମାନେ ଛତା ଧରିଛନ୍, ଅଧା ମାନେ ବିନା ଛତାରେ ବି ବର୍ଷାରେ ଭିଜି ଭିଜିକି ପୂଜାଟା କଲେ। ଯାହା ହଉ, ପୂଜାଟା ବହୁତ ଭଲ ହେଇଥିଲା ଆମର। ଆଉ ଦେଖ, ଏଇଟା ଆମର ଏନ୍ତା କିଛି ସିନ୍ ଥିଲା। ବର୍ଷା ହେଉଥିଲା, ଆମ ନନା ଦେଖ ବର୍ଷାରେ ବସି ବସିକି ବି ପୂଜା କରୁଛନ୍। ବାକି ଦୀପ କାହାରି ଲିଭିନି। ଦେଖ, କାହାରିର ଦିଆ ଲିଭିନି। ସମସ୍ତେ ବର୍ଷା ହଉଛେ, ଫିର୍ ବି ଦିଆ ମାନେ ଦକ୍ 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 ଜଲି ପାରୁଛେ। ମାନେ ଭାବିପାର, ଆମର ମା ମାନେ ଆମର ଲାଗି କେତେ କାଣା କରୁଛନ୍। ବର୍ଷା ହେଲେ ବି, ବର୍ଷା ଖରା ସହିକିରି ଆମର ଲାଗି ଉପାସ ରହୁଛନ୍। ଭୋଗ ଲାଗୁଥିଲେ ବି ନି ଖାଇବାର୍, ଆଉ ଆମର ଲାଗି ଉପାସ ରହୁଛନ୍। ଏବେ ଦେଖ, ପୂଜା ଶେଷ ହେଇଗଲା। ଏଇଟା ଆରତି ଟାଇମ୍, ଆଉ ପୂଜାଟା ମିନିମମ୍ 1 ଘଣ୍ଟା ଲାଗ୍ସି ହେବାର୍ ଲାଗି। ତ ଏଇଟା ଦେଖ, ଆରତି ହେଲା, ଆରତି ସମସ୍ତେ ଆରତି ନେଲେ। ଆଉ ଏଇଟା ଦେଖ, ମା ମାନେ ସାତ ଭାଉର କିନ୍ଦରସନ୍। ଦେଖ, ବର୍ଷା ହଉଛି, ଦେଖିପାରୁଥିବେ ସମସ୍ତେ। ସାତ ଭାଉର କିନ୍ଦରସନ୍। କିନ୍ଦରି ସାରିଲା ବାଦ ଆମର ପୂଜାଟା ଶେଷ ହେସି। ଏଇଟା ଦୁଇ ଭାଉର କି ତିନି ଭାଉର ହେଇଥିଲା। ଦେଖ, ଯେତେବେଲେ ଜାଣିଲେ ମୁଇଁ ତାଙ୍କ ସେମିତି ଭିଡ଼ିଓ କରୁଛେଁ ବୋଲିକିରା, ତ ସେତେବେଲେ ସମସ୍ତେ ଟିକେ ଟିକେ ମୁଲୁର ମୁଲୁର ହସି ଦଉଥିଲେ। ଏଇଟା ଦେଖ, ପୂଜା ପୂଜି ସରିଲା ପରେ ଏଇଟା ଦେଖ, ମାଛ ଧରୁଛନ୍। ମାଛ ଏଥିର୍ ଲାଗି ଧରାଯିସି, ଯାହାକି ଛୁଆ ପିଲା ଦରକାର କି ଯାହାର ଛୁଆ ନି ହେଇଥିସି, ସେମାନେ ଏଇ ମାଛକେ ଧରସନ୍। ଏଟା ଗୋଟେ ଆମର ପରମ୍ପରା ଏ ଯେ ଆଗୁନୁ ଚଲି ଆସୁଛେ ସେଟା। ମାଛକେ ଧରସନ୍, ମାଛକେ ଧରଲେ ଭଗବାନ ଆମକେ ଛୁଆ ଦେବେ କହିକିରା ଏଇଟା ଧରାଯିସି ଏନ୍ତା। ଆଉ ଏଇଟା ଦେଖ, ମୋର୍ ବୋହୂ ଗୁଟେ ଏଇଟା ଧରୁଛନ୍ ମାଛକେ, ଆଉ ସମସ୍ତେ ଡିସ୍କସନ୍ କରୁଛନ୍ ଯେ ମାଛଟା ଗଲା କାହିଁ, ଗଲା କାହିଁ? ତ ମାଛଟା ଆମର ଫୁଲ୍ ଏତେ ଏତେ ଜୋର ଫୁଲ୍ ଝିଟିଲେ ଯେ, ଏତ୍କି ଫୁଲ୍ ଝିଟିଛନ୍ ଯେ ଆମର ଫୁଲ୍ ମାନେ ସବୁ ସେ ନଲାରେ ଆମର ଯେନ୍ ଆମର ବନେଇଥିଲେ ହେତେ ରହିଯାଇଛେ। ତ ମାଛ୍ ମାନେ ବି ସେନେ ଲୁକି ଯାଇଛନ୍। ଏଇଟା ଦେଖ, ଏଇଟା ସିଆଡ଼େ ପାଏନ୍କେ ଖଲଖଲଉଛନ୍, ଇଆଡ଼େ ସିଆଡ଼େ କରୁଛନ୍, ମାଛଟା ବାହାରଲେ ଧରବି କହିକିରା। ବାକି ଧରବାନି, ମାନେ କି ବାହାରବାନି। ମାଛଟା ଲୁକି ଦେଇଛେ ତ ଧରବେ କେନ୍ତା? ତ ଏଇଟା ମାଛ ଥରେ ବାହାରଲା, ଦେଖଉଛେ ରହ ତମକୁ। ମାଛ ବି ଏନ୍ତା ଟିକେ ଖଲଖଲଉଛନ୍, ପାଏନ୍କେ ଇଆଡ଼େ ସିଆଡ଼େ କରୁଛନ୍, ମାଛଟା ଭାଗ। ସିଆଡ଼େ ଦେଖ, ମୋର୍ ମା ଟେକି ଦେଲାନ ପାଇପ୍କି, ମାଛଟା ଇଆଡ଼େ ଆସ୍ବା, ଢଲିକି ଇଆଡ଼େ ଆସ୍ବା କହିକିରା। ହେଲେ ଫିର୍ ବି ନି ଆସିଥିଲାନ। ତାନୁ ଦେଖି ପକାସୁଁ ଇଆଡ଼େ ଯେ ମାଛଟା ପହଁରୁଥିସି ସେ ସାଇଡ଼୍ ଆଡ଼େ। ଦେଖ, ହେଲେ ଦେଖି ପକାସୁଁ ଯେତେବେଲେ ମାଛଟା ପହଁରୁଛେ ବୋଲିକି ସାଙ୍ଗେ ସାଙ୍ଗେ ମାଛକେ ଧରବାର୍ ଲାଗି ଯିସନ୍। ଇଟା ଦେଖ ଇଆଡ଼େ, ଆଉ ମାଛକେ ଧରି ବି ପକାସନ୍ ସେମାନେ, ଆଉ ମାଛ ଧରି ପକାସନ୍, ଯାଇକିରି କୁଆନେ ଛାଡ଼ି ଦେସନ୍। ତାପରେ ଆର ଦିନକା, ମାନେ ଆର ଦିନକା ସକାଳେ 4 ବଜେନୁ ଇଟା ଉଠିକି ସେମାନେ ପୂଜା କରିଦେସନ୍। ଯାହା ଯେନ୍ତା ଘର ପାଖେ ନଈ ଥିଲେ ନଦୀକେ ଯିବେ, ବନ୍ଦ ଥିଲେ ବନ୍ଦକେ ଯିବେ, ମୁଡ଼ା ଥିଲେ ମୁଡ଼ାକେ ଯିସନ୍। ତ ଆମର ବନ୍ଦ ଅଛି ଆଉ ବନ୍ଦ ଯାଇଛୁଁ। ଦେଖ, ଏଇଟା ସୁନ୍ଦର ଆସମାନ, ପୁରା ନିଲିଆ ନିଲିଆ। ଆଉ ଦେଖ, ଏତ୍କି ଭିଡ଼ ହେଇଛି, ମାନେ କି ଆମର ଗାଧୁଆ ଘାଟଟା ଯେ ଜାଗା ହିଁ ନେଇଥାଏ ପୂଜା କରବାର୍ ଲାଗି। ମାନେ କି ଲୋକ୍ ବି ଭିଡ଼ ଥିଲେ, ଘାସ ବି ଏତ୍କି ଉଗି ଯାଇଥିଲା କି ଯିବା ଦେବା ଲାଗି ବେଶୀ ରାସ୍ତା ନେଇଥି। ବହୁତ ଟିକେ ରାସ୍ତା ଥି, କୋଚ କୋଡ଼ ଥି ଯାଇ ଯାଇକି ସମସ୍ତେ ପୂଜା ପାଠ କରିକିରି ଆସୁଥିଲେ। ଆଉ ନଦୀ ତ ବହୁତ ଦୂରେ ଅଛେ ଟିକେ, ତ ଯାଇ ବି ତ ନି ହୁଏ ଏତ୍କି ଦୂର। ହେଥିଲାଗି ସମସ୍ତେ ହେଇନ ପୂଜା କରିଦେଲେ। ଏଟା ପୂଜା ପୂଜି ସାରିକିରି ଆମେ ଘରକେ ରିଟର୍ନ ହଉଛୁ, ଆଉ ତମକେ ଦେଖଉଛେ ରହ, କେତେ ଭିଡ଼ ଥିଲେ ଯେ ମାନେ ଯିବାର ଆସିବାର ଲାଗି, ପାସ୍ ହେବାର୍ ଲାଗି ବି ଟିକେ ଜାଗା ନେଇଥି। ମାନେ ଘରକେ ଆସି ସାରିଲା ପରେ ଯେତ୍କି ସାମାନ ପୂଜା କରିକି ନେଇଥିବେ ସବୁକେ ରଖିବେ। ତାର ବାଦ ଆମେ ମାନେ ଗାଧେଇ ଗୁଡ଼ିକି ଆସିମୁ, ଛୁଆମାନକେ ସେମାନେ ତାପରେ ଗାଧେଇ ଗୁଡ଼ି ଆସିଲା ପରେ ମା ମାନେ ଛୁଆମାନକେ ପୂଜା କରସନ୍, ଆମକୁ ପୂଜା କରସନ୍। ଆଉ ପୁଣି ମୁଡ଼ିଆ ମୁଡ଼ି ମାରି ସାରିଲେ ସବୁ ସରିଲା। ତାପରେ ଆପଣଙ୍କୁ ଆମର ଭିଡ଼ିଓ କେନ୍ତା ଲାଗଲା, କମେଣ୍ଟରେ ବତାବେ।